Sunday is not fun day for everyone. So hey everyone, ଇଟା ଥିଲା ମୋର୍ ସଣ୍ଡେର ଭ୍ଲଗ୍, ଯେନୁ କି ମୁଇଁ ସକାଲୁ ଉଠଲି, ବ୍ରଶ୍ କଲି, ଖାନା ପିନା ଟିକେ କରିଦେଲି, ମୋର୍ ସୁଜ୍ ମାନେ ଧୁଇଲି ଆଉ ରୁମ୍ ବି ସଫା କରିଦେଲି, କାଏଁଯେ କି ମୁଇଁ ମାଇନ୍ସ ଏରିଆରେ ରହେସିଁ ତ ରୁମ୍ ଟିକେ ସଫା ନି କଲେ ଭଲ୍ ନି ଲାଗେ। ଫେର୍ ଗଧା ବୁଡ଼ା କଲି ଆଉ ଇଟା ଖାଇ ପିଇ କରି ଥ୍ରେଡ଼ିଂ କଲି, କାଏଁଯେ କି ମତେ ଥ୍ରେଡ଼ିଂ ଆଏସି। ଆଉ ସବୁବେଲେ ତମେ ବ୍ୟୁଟି ପାର୍ଲର କେତେ ହିଁ ଯିବ, ଆଉ ଇନର୍ ବ୍ୟୁଟି ପାର୍ଲର ଏତ୍କି ଭଲ୍ ନି କରେ ଆଉ ଚାର୍ଜ ବି ବେଶୀ ନେସି, ହେଥିଲାଗି ମୁଇଁ ବ୍ୟୁଟି ପାର୍ଲର ପ୍ରାୟ ନି ଯାଏ ଇନର୍। ଫେର୍ ମତେ ଆଏସି ନେଲ୍ ପେଣ୍ଟସ୍ ବନେଇ, ତ ମୁଇଁ ହେଥିଲାଗି ଡିଜାଇନ୍ ବନେଇଦେଲି ଟିକେ ନେଲ୍ ପେଣ୍ଟସ୍ର। ଦେଖ, ଯଦି ତୁମକେ ଭଲ୍ ଲାଗୁଛେ କେଲେ, ଟିପ୍ସ ଦରକାର ବେଲେ ମତେ ମେସେଜଟେ ବି କରବ, ମୁଇଁ ମେସେଜରେ ବତେଇଦେବି କିଛି ଟିପ୍ସ। ଯଦି ଭଲ୍ ଲାଗଲା ବେଲେ ଫଲୋ କରବ। ଆଉ ହେଲା ଦେଖ ମୋର୍ ଡିଜାଇନ୍ କେନ୍ତା ଲାଗୁଛେ ଯେ। ଆଉ ଇ ବିଲେଇଟା କାଣା ହେଇଥିଲା ମୁଇଁ ତ ବୁଝି ନି ପାରିଲି, କେନ୍ତା ଚିଲ୍ଲଉଥିଲା, ମତଲବ ତାର୍ ଭାଷାରେ କାଣା ଗୁଟେ କହୁଥିଲା, ମୁଇଁ ବୁଝି ନି ପାରିଲି ତାର୍ କଥା। ଫେର୍ ହେଲା ଆସିଯାଇଥିଲେ ଛୁଆମାନେ ଟ୍ୟୁସନ୍ ଲାଗି, ମୁଇଁ ତାଙ୍କର୍ ଟ୍ୟୁସନ୍ କରିଦେଲି, ତାଙ୍କେ ବାହାରୁ ଛାଡ଼ିଦେଲି। ଆଉ ଇଟା ଥିଲା ମୋର୍ ସଣ୍ଡେର ଭ୍ଲଗ୍। ଏନ୍ତା ଗଲା ମୋର୍ ଇ ସଣ୍ଡେଟା। ଆଉ କିଏ କିଏ କାହିଁ କାହିଁ ଯାଇଥିଲ ଯେ ମତେ କମେଣ୍ଟ କରବ।